ଜୟ ଶ୍ରୀକୃଷ୍ଣ। ହାଏ ଏଭ୍ରିୱାନ୍। ଦିନେ ଦିନେ ଏନ୍ତା ହେସି କି ପନିପରିବା ସବୁ ଘରେ ସରିଯାଇଥିସି କି ପନିପରିବା ସବୁ ଥାଇକରି ବି ଦିନେ ଦିନେ ଇଚ୍ଛା ଲାଗ୍ସି ଅଲଗା କିଛି ରାନ୍ଧିକରି ଖାଇବାର୍ ଲାଗି। ତ କେବେ କେନ୍ତା ମୁଇଁ ବେସନ ତରକାରୀ ବନେଇ ଦେସି। ଆପଣମାନଙ୍କର ବି ଏନ୍ତା ହେସି କାଏଁ, କମେଣ୍ଟରେ ବତାବେ। କଟକ ସାଇଡ଼୍ରେ ତ ବେସନ ଆଲୁ ତରକାରୀ ବହୁତ ଫେମସ୍। ସେମାନେ କିନ୍ତୁ ବେସନକେ ଯତେନ୍ ଘାଟସନ୍, ଷ୍ଟିମ୍ କରସନ୍ ଆଉ ପିସ୍ ପିସ୍ କରି କାଟି କରି ବେସନ ଆଲୁ ତରକାରୀ ରାନ୍ଧସନ୍। ଆମେ ତ ଏନ୍ତା କରି ରାନ୍ଧସୁଁ। କେନ୍ ମାନେ ମୁଇଁ ଯେନ୍ତା ବନଉଛେଁ, ସେ ହିସାବେ ବନାସନ୍ ଯେ, କମେଣ୍ଟ ସେକ୍ସନରେ ବତାବେ। ଆଉ କେନ୍ ମାନେ ଯତେନ୍ ଘାଣ୍ଟି କରି ବି ବନାସନ୍ ଯେ, ପ୍ଲିଜ୍ କମେଣ୍ଟ କରି କରି ବତାବେ। ମାମିସ୍ କିଚେନ୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ଭିଡ଼ିଓ ଭଲ ଲାଗିଲେ ଲାଇକ୍, ସେୟାର କରିଦେବେ। ଇ ବେସନ ତରକାରୀ ରାନ୍ଧବାର୍ ଲାଗି ହେଲେ ଚନା ଯେନ୍ ଆଏସି, ଦେଶୀ ଚନା, ସେଟାକେ ମୁଇଁ ବୁତରେଇ ଦେଇଥିଲି 2-3 ଘଣ୍ଟା ଲାଗି। ଆପଣମାନେ ଚାହିଁଲେ ରାତ ସାରା ବି ବୁତରେଇ ଦେଇପାରବେ। ତାରପରେ ସେଟା ଭଲସେ ବୁତରି ଗଲା ପରେ ଗ୍ରାଇଣ୍ଡର ଜାର୍ରେ ଦେଇଛେଁ ଆଉ ଟିକେ ଖଦରା କରି କରି ବାଟି ଦେଇଛେଁ। ପୁରା ଚିକନ କରି କରି ନି ବାଟବେ। ତାରପରେ ସେଥିରେ ନୁନ୍ ଟିକେ ଦେଇକରି ମୁଇଁ ଫେଣ୍ଟି ଦେଇଛେଁ, ସଫ୍ଟ ହେବା ବୋଲିକରି 2-4 ମିନିଟ୍ ଲାଗି। ତାୱା ବସେଇ ଦେଇଛେଁ, ତେଲ 3-4 ଚାମଚ ଦେଇ ଦେଇଛେଁ ଆଉ ଯେନ୍ ପେଷ୍ଟ ବାଟିଥିଲି, ସେଟାକେ ଏନ୍ତା ଚେପ୍ଟା କରି କରି ଦେଇକରି ଭାଜି ଦେଇଛେଁ। ଆପଣମାନେ ଚାହିଁଲେ ବରା ସାଇଜ୍ର କରି କରି ଛାନି ବି ପାରବେ। ଇ ବେସନ ଭଜାକେ ତ ସାଧା ବି ଖାଇ ହେଇଯାସି, ବହୁତ ଟେଷ୍ଟ ଲାଗ୍ସି। ତ ଏଟାକେ ତ ମୁଇଁ ହେନ୍ତା ହିଁ ସାଧା ଖାଇ ଦେଇଥିଲି। ସବୁ ଖାଇଦେଲେ, ତରକାରୀ କାଣା ରାନ୍ଧମି ବୋଲିକରି ଫେର୍ ରଖିଦେଲି। ଆପଣମାନେ ବି କିଏ କିଏ ଏନ୍ତା କରସନ୍ କାଏଁ ଯେ, ଲେଖିକରି ବତାବେ। ମିଡ଼ିୟମ୍ ସାଇଜ୍ର ଆଲୁ 4-5ଟାକେ ମୁଇଁ ସିଝେଇ କରି ରଖିଥିଲି, ସେଟାକେ ବି କ୍ୟୁବ୍ ସାଇଜ୍ର କାଟି ଦେଇଛେଁ। ଏବେ ଯିମା ତରକାରୀ ରାନ୍ଧବାର୍ ପ୍ରୋସେସ୍କେ। ତ ତାର୍ ଲାଗି କଢ଼େଇ ବସେଇ କରି 3-4 ଚାମଚ ତେଲ ଦେଇ ଦେଇଛେଁ। ତେଲ ଗରମ ହେଲା ପରେ ଜିରା, ସୋରିଷକେ ଫୁଟେଇ ଦେଇଛେଁ। ଆଉ ଜିରା, ସୋରିଷ ଯେତେବେଲେ ଫୁଟିଗଲା, ସେଥିରେ ବଟା ମସଲା ଦେଇ ଦେଇଛେଁ। ବଟା ମସଲାରେ ମୁଇଁ ଜିରା, ଧନିଆ, ପିଆଜ, ଲେସୁନ, ଶୁଖା ମିର୍ଚା, ଅଦା ଦେଇକରି ବାଟିଥିଲି। ମସଲାର କଞ୍ଚା ବାସ୍ନା ଯିବାର୍ ତକ୍ ଆଉ ତେଲ ବାହାରବାର୍ ତକ୍ ମୁଇଁ ସେଟାକେ ଭାଜି ଦେଇଛେଁ 2-4 ମିନିଟ୍ ଲାଗି। ତାରପରେ ମସଲା ଭାଜି ହେଇଗଲା ପରେ ସେଥିରେ କଟା ହେଇଥିବା ଟମାଟୋ, ମିସିଙ୍ଗା ପତର, ନୁନ୍, ହଳଦୀ, କଶ୍ମୀରୀ ରେଡ଼୍ ଚିଲି ପାଉଡ଼ର, ଧନିଆ ଜିରା ପାଉଡ଼ର ଟିକେ ଦେଇ ଦେଇଛେଁ ଆଉ ଫେର୍ ଥରେ ଘାଣ୍ଟି କରି କଭର୍ କରିଦେଇଛେଁ 2-4 ମିନିଟ୍ ଲାଗି, ଟମାଟୋ ସଫ୍ଟ ହେବା ବୋଲିକରି। ଟମାଟୋ ସଫ୍ଟ ହେଇଗଲା ପରେ ସେଥିରେ ଗୋଟେ ଗ୍ଲାସ୍ ପାଏନ୍ ଦେଇ ଦେଇଛେଁ ମୁଇଁ। ଆଉ ଆଲୁକେ ଯେନ୍ କ୍ୟୁବ୍ ସାଇଜ୍ର କାଟିକରି ରଖିଥିଲି, ଆଲୁକେ ବି ସେଥିରେ ପକେଇ କରି ଫେର୍ ଥରେ କଭର୍ ଢାବି ଦେଇଛେଁ। 2 ମିନିଟ୍ ଗଲା ପରେ ସେଟା ଭଲସେ ଫୁଟି ଯାଇଥିଲାନ। ତାରପରେ ବେସନ ଭଜାମାନଙ୍କୁ ବି ପକେଇ ଦେଇଛେଁ ଆଉ ଘାଣ୍ଟି ଦେଇଛେଁ ଭଲସେ। ମିନିଟେ 2 ମିନିଟ୍ ଭଲସେ ମିଶେଇ ଦେଇଛେଁ। ଆଉ ସେ ଟାଇମ୍ରେ ମ୍ୟାଗି ମସଲା ଆଉ କସୁରୀ ମେଥିକେ ହାତେ କ୍ରସ୍ କରି କରି ପକେଇ ଦେଇଛେଁ ଆଉ 10 ମିନିଟ୍ ଲୋ ଫ୍ଲେମ୍ରେ ବସେଇ ଦେଇଛେଁ। ଏବେ ଦେଖିପାରୁଥିବେ, ତାର କଲର୍ ଆଉ ଟେକ୍ସଚର୍ କେତେ ସୁନ୍ଦର ଆସିଗଲାନ। ରେଡ଼ି ହେଇଗଲା ବେସନ ଆଲୁ ତରକାରୀ। ଯେନ୍ ମାନେ ନି ବନେଇ, ଏଟାକେ ବନେଇ କରି ଗରମ ଭାତ ସାଙ୍ଗେ ମଜା ନଉନ୍, ଖାଉନ୍ ଆଉ ବତାବେ।